ଓମ୍ ଶାନ୍ତି। 26/9/2021ର ଅବ୍ୟକ୍ତ ବାଣୀ, ରିଭାଇଜ୍ ତାରିଖ ହେଲା 27/3/88ର। ଆଜ୍ ହେଡିଂରେ ବାବା କହୁଛନ୍, ସବୁଠାନୁ ଶ୍ରେଷ୍ଠ ତରା ହଉଛେ ସଫଳତାର ତରା। ଆଜ୍ ଜ୍ଞାନ ସୂର୍ଯ୍ୟ, ଜ୍ଞାନ ଚନ୍ଦ୍ରମା ନିଜର ଅଲୌକିକ ତାରାମଣ୍ଡଳକେ ଦେଖୁଛନ୍। ଇଟା ଗୁଟେ ଅଲୌକିକ ବିଚିତ୍ର ତରାମଣ୍ଡଳ ଆଏ, ଯାହାର ବିଶେଷତାକେ ଖାଲି ବାପ୍ ଆର୍ ଛୁଆମାନେ ଜାନିଛନ୍। ସବୁ ତରାମାନେ ନିଜର ଚମକଥି ପୁରା ସଂସାରକେ ଉଜ୍ଜଳ କରସନ୍। ଆଜ୍ ବାପ୍ ଦାଦା ସବୁ ତରାମାନକର ବିଶେଷତାକେ ଦେଖୁଛନ୍। କିଏ ତ ବହୁତ ଭାଗ୍ୟବାନ ତରା ଆଏ, ତ କିଏ ବହୁତ ଦୂରେ ରହେଲା ବାଲା ତରା ଆଏ। ବାକି ବିଶେଷତା ଅଲଗା ଅଲଗା ହେବାର ଯୋଗୁ ସେବାଥି ନିଜର ପାଏବାରଥି ଅଲଗା ଅଲଗା ଫଲ୍ ପାଏବାର ଅନୁଭବ କଲାବାଲା ହଉ। ସବୁ ଆଡ଼ର ଅଲୌକିକ ତାରାମଣ୍ଡଳର ଅଲୌକିକ ତରାମାନକୁ ସବୁବେଲେ ଇ ସଂସାରଥୁ ଅନ୍ଧାରକେ ମେଟାଲା ବାଲା ଚମକିଲା ତାରାମାନକୁ ସବୁବେଲେ ବାପ୍ ଆର୍ ପାସେ ରହେଲା ବାଲା ତରାମାନକୁ ବହୁତଟେ ଆତ୍ମାର ଭାଗ୍ୟର ରେଖା ବଦିଲା ବାଲା ଭାଗ୍ୟବାନ ତରାମାନକୁ ଜ୍ଞାନ ସୂର୍ଯ୍ୟ, ଜ୍ଞାନ ଚନ୍ଦ୍ରମା, ବାପ୍ ଦାଦାର ବିଶେଷ ଜୁହାର। ଆର୍ ଆମର୍ ଛୁଆ ପିଲାମାନକର ଭି ବାପ୍ ଦାଦାକେ ଜୁହାର, ଜୁହାର, ଜୁହାର ଆର୍ ଧନ୍ୟବାଦ। ଆଜ୍ ବାବା ବରଦାନ ଦଉଛନ୍, ସବୁବେଲେ ସମାନ ମୁଡ୍‌ଥି ରହେଲା ବାଲା ପୁରୁଷାର୍ଥ ଆର୍ ପ୍ରାପ୍ତି ସ୍ୱରୂପ ଭବ। ଆଜ୍ ବାବା ବିସ୍ତାର ଥିନ୍ କହୁଛନ୍, ବାପ୍ ଦାଦା ଉପରୁ ଦେଖସନ୍ କି କେତେ ଛୁଆମାନକର ମୁଡ୍ ବଦଲୁଛେ, କେତେବେଲେ ଆଶ୍ଚର୍ଯ୍ୟ ହେବାର ମୁଡ୍, କେତେବେଲେ ପ୍ରଶ୍ନବାଚକର ମୁଡ୍, କେତେବେଲେ ଗୁନ୍ଦଲି ଯିବାର ମୁଡ୍, କେବେ ଚିନ୍ତା ତ କେବେ ଧ୍ୟାନ ରହେବାର ଝୁଲାଥି ଝୁଲସନ୍। ବାକି ସଙ୍ଗମ ଯୁଗର ପ୍ରାପ୍ତିର ଯୁଗ ଏ, ନା କି ଖାଲି ପୁରୁଷାର୍ଥ। ହେଥିର୍ ଲାଗି ଯେନ୍ଟା ବାପ୍‌ର ଗୁଣ ସେଟା ଛୁଆମାନକର, ଯେନ୍ଟା ବାପ୍‌ର ଆସନ ସେଟା ଛୁଆମାନକର। ଇଟା ହଉଛେ ସଙ୍ଗମ ଯୁଗର ପ୍ରାପ୍ତି। ତ ସବୁବେଲେ ଏକରସ ଆର୍ ଭରପୁର ମୁଡ୍‌ଥି ରହ, ତେବେ ଯାଇକରି ବାପ୍ ସମାନ ପ୍ରାପ୍ତି ସ୍ୱରୂପ ବୋଲି କୁହାଯିବା। ଆଜ୍ ବାବା ସ୍ଲୋଗନ ଥିନ୍ କହୁଛନ୍, ପରୀକ୍ଷାର ସାଗର ଥି ହଲଚଲ ନି ହେବାର ଅଛି ବେଲେ ବାପ୍ ଦାଦାର ହାତ୍ ଥି ବୁଦ୍ଧି ରୂପୀ ହାତ୍ ଦେଇନିଅ। ଓମ୍ ଶାନ୍ତି।